ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୁହାର। ଫିର୍ ସେ ମୋର୍ ନ୍ୟୁ ବ୍ଲଗ୍‌କେ ଆପଣମାନକେ ସ୍ୱାଗତ କରୁଛେଁ। ଭିଡ଼ିଓ ଲାଷ୍ଟ ତକ୍ ଦେଖବ, ଭଲ୍ ଲାଗିଲେ ଲାଇକ୍, କମେଣ୍ଟ, ସେୟାର ଆଉ ମୋର୍ ଚ୍ୟାନେଲ୍‌କେ ସବସ୍କ୍ରାଇବ୍ କରିଦେବ ନୂଆ ଅଛନ୍ ବେଲେ। ତ ଏଟା ଦେଖୁନ୍, ସକାଲ ହେଇଗଲାନ। କାମ୍ ବୁତା ସରାଲୁ, ପୋଛାପୁଛି ସରାଲୁ ନ, ବାକି ବେଡ୍ ସଜାବାର ଅଛେ, ଅବସ୍ଥା ହେଇଯାଇଛେ। ଦେଖ, ଛୁଆ ଘରେ ତ ଏନ୍ତା ଅବସ୍ଥା ହେସିନ, ଆପଣମାନେ ଟିକେ ଇଗ୍ନୋର କରିଦେବେ। ତ ଇଟା ଦେଖୁନ୍, କାଲ୍ ରାତି କିନି ବହୁତଟେ ବର୍ଷିଥିଲା, ତ ଆମର୍ ଘର୍ ଦୁଆର୍ କିନି ପୁରା ଅବସ୍ଥା ହେଇଗଲା। ଦେଖ ଏଟା, ତାର୍ ବାପା ଦେ ଭାତ୍ ଖାଇକିରି ଛେଲ୍‌କେ ପାଏନ୍ ପିଅଉଛନ୍। ତ ଦେଖ ଦେଖ କହେବାର୍ କେ ବୁଢ଼ୀ ନି ଦେଖବାର୍ ନ। ଆଉ ଏନେ ଦେଖ, ଲୁଗା ଗିରା ଏଟା ଆନି ଆଇଛେଁ, ମା ନେବେ ଏଖେନ୍ କାଚି କାଚି। ଏଟା ନନି ପଟି କରି ଦେଇଛେ ଏନେ। ତ ଏଟା ନେଉଛନ୍, ମାକେ କହୁଛେଁ ଯେ ଏଗୁରାକେ ଖାଲି ନିଅ ଆଉ ତାର୍ ବାପାରଟାକେ ନି ନିଅ, ମୁଇଁ ଧୁଇବି ନ କହୁଛେଁ। ବୋଇଲେ ଦିଅ ନ, ସବୁଟାକେ ଧୁଇ ଧୁଆ କରି ଆନବି କହିକିନା କହେଲେ। ଆଉ ସରଫ ଆଛେ କି ନି କହେଲି ବେଲେ ନି ନା ସରଫ କହିକିନା କହେଲେ। ବେଲେ ଏଟା ସରଫ ଆନି କାଜେ ଏଖେନ୍ ଏନେକା ଢୁକୁଛେଁ। ଦେଖ, ଆଦେ ପୋଛିଛୁଁ ଯେ ଗୁଟେ ଗୁଟେ ଥି ଜମା ହେଇଯାଇଛେ ପାଏନ୍, ଆଉ ଆମର୍ ପକ୍କାଟା କିନି ଏନ୍ତା ହେଇଯାଇଛେ, ଆଘୁନ ଏନ୍ତା ହେଇଛେ କହ। କେନ୍ତା ନା ଦାଗି ଦାଗି ବାଗିର୍। ଆଗଲା ଏନେ ଖତ୍ ଗାଢା ଥିଲା ବେଲେ ଏନ୍ତା ହେଲା କହେସନ୍, ପାଏନ୍‌ଟା ପଦେର୍ସି କହ। ବର୍ଷା ଆସ୍‌ବା ତାପରେ ଛାଡ଼ିଦେବା ହେଲେ ପାଏନ୍ ଏନେ ବାହାରସି ଚିପ୍ ଚିପାସି। ଆଉ ମୋର୍ ବେଟି ଏନେ ପଢୁଛି। ସେ ସିଲଟ୍ ଦେଲି ବେଲେ ହେଟା ନିହିଁ, ସେ ଇଏଟାକେ ପକ୍କାଥି ଘାରି ଘାରି କିନା ଲେଖୁଛେ। ତ ଏଥର ଟିକେ ଟିକେ ତାକେ ବସଉଛେଁ। ଏଖେନ୍ ସ୍କୁଲ ଖୁଲା ହେଲା ହେଲେ ତାକେ ଆଡମିସନ୍ କରବି। ଅଙ୍ଗନବାଡ଼ି ଏଖେନ୍ ଯାଉଛେ ନ, ଧୀରେ ଧୀରେ ଶିଖୁଥିବା ନ କହେସି। ଆଉ ଏନ୍ତା ଏନେ ତାକେ ଘରେ ଟିକେ ଗାଇଡ୍ କରୁଛେଁ। ଛୋଟ୍ ଛୁଆ ନା ବେଲେ ଟିକେ ଗାଇଡ୍ କରି ବି ନି ପାରୁଛେଁ, ବାକି କାଁ କରବ, ହେଲେ ବି ଅଧା ଘଣ୍ଟା ଲେଖେ ନନି ଶୁଇଥିସି ବେଲେ ଟାଇମ୍ ମିଲସି ହେଲେ ପଢ଼ାସି। ହେନ୍ତା ନନି ଶୁଇସି ବେଲେ ଆଉ ଟିକେ ଟିକେ ସିଲେଇ ଗିରା ଫେର୍ କରସି। ଏଖେନ୍ ଟିକେ ନନିଟା ଛୁଟିଆ ଅଛେ ନା, ବେଲେ ଦୁକାନ୍ ଗା ନି ଖୁଲବାର୍ ବେଲେ ଖୁଲସି ସକାଲେ, ତାର୍ ବାପା ଖୁଲି ଦେସନ୍, କୁରକୁରେ ଗିରାକେ ଟାଙ୍ଗି ଟୁଙ୍ଗା ଦେସନ୍ ଆଉ ପଲାସନ୍ ଡ୍ୟୁଟି। ବେଲେ ମୁଇଁ ଏଦି ଖାଇ ଖୁଆ କିନା ଯିସି। ତ ମୋବାଇଲଟା ବି ଛାଡ଼ିଦେବ କହେଲି, ଭିଡ଼ିଓ ଗିରା ଛାଡ଼ବି କହେଲି ଯେ ତାଙ୍କର୍ ବି ତ ଦରକାର୍ ନା। ବେଲେ ପଛେ ଏଖେନ୍ ଇନେକା ଦୂର୍ ଦୂରା ଇନେ ଇଏ କରିଦଉଛେଁ, ଭଏସ୍ ଓଭର୍ ଦେଇକିରି ଭିଡ଼ିଓଟା ଅପଲୋଡ୍ କରିଦେଲେ ବି ତାଙ୍କର୍ ଯିବାର୍‌କେ କାମ୍ ଜାଗା ପହଞ୍ଚିବାର୍‌କେ ହେବା, ଅପଲୋଡ୍ ହେଇଯିବା। ହେଦି ବାହାରେ ଭଲ୍ ନେଟ୍ ଚଲସି, ଏଦି ନି ଚଲସି। ତାର୍ ବାପା ଗୁଟେ କାମଟା ଗୁଟେ କରୁଛନ୍, ତାର୍ ଲାଗି ମୁଇଁ ଦୂର୍ ଦୂର୍ ଭଏସ୍ ଓଭର୍‌ଟା ଦେଇଦେସି ଆଉ ଭିଡ଼ିଓଟା ଛାଡ଼ବି କହୁଛେଁ। ତ ଇନେ ଦେଖ, ଏଟା ଡୁରି ଆଉ ଆମ୍, ହାଦେ ଆମଟାକେ ନି ପାକିଛେ, ହେ ଆମଟାକେ ନା ନୁନ୍ ମିର୍ଚା ଦେଇକିରି ମା ଶୁଖେଇଛନ୍। ଆଉ ଏଟା ଡୁରି ଆମର୍ ଏତ୍କି ଟିକେ ଟିକେ ପଡୁଛେ ନ। ଆଉ ଏଟା ଆମ୍, ଏଟା ସେ ଖେରଗେନ୍ଦା ହେଇଯାଇଥିସି, ହେ ବାଲା ଆମ୍ ହାଇ ଟିକେ, ଆଉ ଏଟା ଭଲ୍ କିନା କାଟିଛୁଁ, ହେଟା ଆମ୍, ଏଟା ହଲ୍ଦି ଦେଇକିରି ଶୁଖେଇ ଦେଇଛନ୍ ଆମର୍ ବଡ଼୍। ଆଉ ଏଟା ଦେଖୁନ୍ ପିଆଜ୍, ପିଆଜ୍‌ଟା ବି ଦାଦା ଘରେ ଆନଲେ କୁଡ଼ି କୁଡ଼ା କରି ଆଉ ଏନେ ରଖିଦେଇଛନ୍। ତ ଏତ୍କି ନ।